ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ଏଇଟା ଦେଖି ପାରୁଛ, ଏଇଟା ଗୁଟେ କାଏଁ ତରକାରୀ ବୋଲଛନି? ଦେଖ, ଦେଖ। ତ ଗାଇସ୍, ଆଜିକା ଥିଲା ସଣ୍ଡେ, ବେଲେ ସଣ୍ଡେରେ ମୋର୍ ନାନଜି ମତେ ପଚରାଲେ, "ବାବୁ, ଆଜିକା କାଣା ଖାଇବୁ?" ବେଲେ ମୁଇଁ କହିଥିଲି ପ୍ରନ୍ସ, ବେଲେ ଏଦେ ମୋର୍ ଲାଗି ପ୍ରନ୍ସ ଆନି ଦେଇଛନ୍। ପ୍ରନ୍ ବେଲେ ଇଆଡୁ ସିଆଡୁ ନି ବୁଝ ଗାଇସ୍, ପ୍ରନ୍ ବେଲେ ଚିଙ୍ଗଡ଼ି। ମାର୍କେଟରୁ ତ ମୋର୍ ବାପା ଚିଙ୍ଗଡ଼ି ଆନିଥିଲେ ଯେ ସେନ ତ ସବୁ ପୁରା ସଫାସୁଫି କରିକରି ଦେଇଥିଲା, ବସ୍ ଘରେ ଖାଲି ଧୁଇବାର ଥିଲା। ତାପରେ ମୁଇଁ ଏଇଟା ନୁନ୍ ହଳଦୀ ମିଶେଇ କରି ଏଇଟା ଦେଖ ତେଲରେ ଟିକେ ଭାଜୁଛେଁ ବେଲେ ଚଲବା, ନାଇଁ ଭାଜଲେ ଏଇଟା ଭଲ୍ ନାଇଁ ଲାଗେ। ଚିଙ୍ଗଡ଼ିକେ ତ ଯେତେବେଲେ ତେଲରେ ପକାବ, ସେଟା କେନ୍ତା ଲାଲ କଲର ଦିଶସି ଯେ ଦେଖବାର୍ ଲାଗି ବଢିଆ ଲାଗ୍ସି। ଏଇଟାକେ ତାର ମାନେ ମସମସା କରି ଭାଜି ଦେଲି। ତାପରେ ଇଆଡେ ମସଲାର ତૈୟାରୀ କରିଛେଁ। ମସଲା ବେଲେ ତ ସଭେ ଜାନିଥିବ, ଲେସୁନ, ପିଆଜ, ଅଦା, ମିର୍ଚା। ତାପରେ ମୁଇଁ ସେଥିରେ ଟମାଟୋକେ ବି ବାଟି ଦେଇଛେଁ, କାଏଁଯେ ଟମାଟର ପେଷ୍ଟ ଦେଲେ ତରକାରୀଟା ବେଶୀ ଭଲ୍ ଲାଗ୍ସି। ତାପରେ ଦେଖ, ସେଟା ତ ପ୍ରନ୍ ଭଜା ହେଇଗଲା। ଇଆଡେ ସୁରସୋ ତେଲ ନେଇଥିଲି, ସେଥିରେ ଜିରା ଟିକେ ପରଝିବାର୍ ଲାଗି ପକେଇଛେଁ। ଜିରା ହେଇଗଲା ପରେ ତାରପରେ ଜିରା ଟିକେ ଫୁଟିଗଲା ପରେ ତାପରେ ଏଇଟା ମୁଇଁ ପିଆଜ ଦେଇଦେଲି। ପିଆଜ ଟିକେ ଭାଜି ହେଇଗଲା ପରେ ତାପରେ ତ ମସଲା ଦେସନ୍, ହେଟା ସଭେ ଜାନିଛ, ସଭେ ତ ତରକାରୀ ରାନ୍ଧୁଥିବ। ଆଉ କାଣା, ଖାଲି କାହାର ଘରର ଷ୍ଟାଇଲ ଟିକେ ଟିକେ ଇଆଡେ ସିଆଡେ, କିଏ ବେଶୀ ଖଟା ଖାଏସି, କିଏ କମ୍। ଏ ଦେଖ, ତାପରେ ଏଇଟା ମୁଇଁ ପାତଲଘଣ୍ଟା ବି ଟିକେ କାଟିକିରି ଦେଇଛେଁ, ତାର ଟିକେ ଟେଷ୍ଟ ଅଲଗା। ପେଷ୍ଟ ବି ଟିକେ ଦିଆ ହେଇଛେ ଆଉ ଟିକେ କାଟିକିରି ବି ଦିଆ ହଉଛେ। ତାରପରେ ଦେଖ, ଏଇଟା ଭଲ କରି ଟିକେ ଭାଜି ହେଇଗଲା ପରେ ଯାଇ ମସଲା ଦେଲେ ଭଲ ଲାଗ୍ସି। ପୁରା କଞ୍ଚାରୁ ଦେଲେ ପିଆଜ କଞ୍ଚା ହେଇଥିଲେ ବି କିଛି ଏତେ ଜନା ନି ପଡ଼େ ଯେ, ବାକି ଟିକେ ଭାଜି ହେଇଗଲେ ବେଶୀ ଭଲ ଲାଗ୍ସି। ଏଇଟା ମସଲା ଦେଇଦେଲି। ଦେଖ, ମସଲାକେ ତ ତାପରେ ଭାଜବାର ଅଛେ। ମସଲା ତ ଜଲ୍ଦି ହୁଏ ନାଇଁ, ହେଟା ତ ପୁରା ବହୁତ ଟାଇମ ଲାଗ୍ସି ମସଲା ଭଜା। ମ୍ୟାକ୍ସିମମ୍ ତ ସଭେ ଚିଙ୍ଗଡ଼ିର ଭଜା କି ତରକାରୀ କରସନ୍। କିଏ କିଏ ଯଦି ଇତାରନୁ ଅଲଗା କିଛି ଜାନିଛ ବେଲେ ଟିକେ କହବ ତ, କାହାର ଘରେ ଆର୍ କାଣା କାଣା କରସନ୍ କେଁ ଚିଙ୍ଗଡ଼ି। ଏ ଦେଖ। ଦେଖ, ଆମର୍ ବାରିଆଡ଼େ ଗୁଟେ ତେଜ୍ ପତର୍ ଗଛ୍ ଯେନ୍ ଅଛେ, ସେଥିରୁ ଇ ତେଜ୍ ପତର୍ ମାନେ ଆମେ ତୁଲି ଆନିକରି ମୋର୍ ମା ଇ ତରକାରୀରେ ପକାଲେ। ଆଉ ତେଜ୍ ପତରଟା ମସ୍ତ ଦିଶୁଥିସି ଗାଇସ୍, ଯେତେବେଲେ ଫ୍ରେଶ ଫ୍ରେଶ ଥିସି। ଆଉ ଗାଇସ୍, ତରକାରୀ କେତେ ମସ୍ତ ଦିଶୁଥିଲା, ତମକୁ ଲାଷ୍ଟରେ ମୁଇଁ ବତାମି ୟାର। ମୋର୍ ମା ଯେତେବେଲେ ତକ୍ ମସଲା କଷୁସନ୍, ତମକୁ ଟିକେ ଗୁଟେ ଜାଗାକେ ଦେଖାମି। ଇଟା ହେଲା ଆମର୍ ଘର ବାଟର ଭିଉ, ଦେଖି ପାରୁଥିବ, ମସ୍ତ ଦିଶୁଛେ ନି ୟାର। ତମେ କୁକିଂ ଭିଡିଓ ନୁ ଜହ ବୋର୍ ନି ହେଇଯିବ ବୋଲିକେ ତମକୁ ଇ ଭିଉଟା ଦେଖେଇଦେଲି। ତାରପରେ ଦେଖ, ମସଲା ପୁରା କଷି ହେଇଯାଇଥିଲା ନ, ବେଲେ ଇତାର ଉପରେ ମୋର୍ ମା ଇଟା ସେ ପ୍ରନ୍ ମାନେ ପକେଇ ଦେସନ୍। ଇଟାକେ ମୋର୍ ମା ଭଲ୍ କିନା ଘାଟି ଦେସନ୍, ଦୁହିଟା ଯେନ୍ତା ମିକ୍ସ ହେଇଯିବେ ପୁରା। ଆଉ ମିକ୍ସ ହେଇ ସାରିଲା ପରେ ଗାଇସ୍, ମୋର୍ ମା ପାଏନ୍ ପକେଇ ଦେସନ୍, ଯେନ୍ତା କି ତମେ ଭିଡିଓରେ ଆଗକେ ଦେଖିଲେ ଜାନବ ଯେ। କହିଥିଲି ମୋର୍ ମା ପାଏନ୍ ପକାବେ, ଆଉ ଏଦେ ଗରମ ପାଏନ୍ ପକାବ। କେଁ କରି ଗରମ ପାଏନ୍ ପକାଲେ ଏକା ତାର ଗୁଟେ ଭଲ୍ ଟେଷ୍ଟ ଆଏସି। ଥଣ୍ଡା ପାଏନ୍ ପକାଲେ ବି ଚଲବା, ବଟ୍ ଥଣ୍ଡା ପାଏନ୍ରେ ହେତେ ମଜା ନି ଆସେ, ଗରମ ପାଏନ୍ରେ ଜହ ମଜା ଆଏସି। କିଏ କିଏ ତ କହେବେ ଇଟା ରେଡି ହେଇଯାଇଛେ, ବଟ୍ ରେଡି ନି ହେଇ ଗାଇସ୍। ଇଟାକେ ଆମେ ବଏଲ କଲେ ଯାଇକରି ଭଲ୍ ଲାଗବା, ନାଇଁ ତ ଇଟା ଯଦି ଏନ୍ତା ଏକା ଖାଇଦବ ବେଲେ ମସଲା କଚା କଚା ଟେଷ୍ଟ ଲାଗବା ତମକୁ। ଭଲ୍ କରି ହେଟାକେ ଟିକେ ଘାଣ୍ଟି କରି ମୋର୍ ମା ଏଟାକେ ଢାପି ଦେସନ୍ ଆଉ ବଏଲ କରବାର୍ ଲାଗି ଛାଡ଼ି ଦେସନ୍। ଜାନିଛ ଗାଇସ୍, ମୋର୍ ମା ଏଟା ଯେନ୍ ଚିଙ୍ଗଡ଼ି କସଲାଟା ନି ମୋର୍ ଲାଗି ରଖି ଦେଇଥିସନ୍। ତାରପରେ ଏଦେ ବଏଲ ହେଇଯାଇଥିଲା ନ ତରକାରୀ ବେଲେ ମୋର୍ ମା ଏଟା ପକେଇ ଦେସନ୍ ଧନିଆ ପତ୍ତା। ଧନିଆ ପତ୍ତା ମୋର୍ ମା ଯେନ୍ ଦେଇଥିଲେ, ଚିଙ୍ଗଡ଼ିର ବାସ୍ନା ତ ମହକି ଏକା ଯାଉଥିଲା, ତାର ସାଙ୍ଗେ ଧନିଆ ପତରର ବାସ୍ନା ବି ଆଉ ଟିକେ ମହକି ଗଲା ଗାଇସ୍। ୟାର, ତମେ ବି ଥରେ ଚିଙ୍ଗଡ଼ି ତରକାରୀର ରେସିପିଟା ଟ୍ରାଏ ଆଉଟ୍ କର ୟାର, ମସ୍ତ ଟେଷ୍ଟ ତ ଅଛେ, ବଟ୍ ତମକୁ ବି ଭଲ୍ ଲାଗବା। ଆଉ ଦେଖୁଛ କେଁ, ଏଦେ ଗରମ ଗରମ କେଁ ହିଁ ଦିଖୁଥିଲା ୟାର। ମୋର୍ ମାକେ ତାରପରେ ମୁଇଁ କହେସି, ମୋର୍ ଲାଗି ବାଢ଼ି ଦିଅ, ବେଲେ ଇଟା ମୋର୍ ମା ମୋର୍ ଲାଗି ବାଢ଼ି ଦଉଥିସନ୍ ଗାଇସ୍। ଆଉ ଗାଇସ୍, ଜାନିଛ, ଚିଙ୍ଗଡ଼ି ମୋର୍ ଫେଭରେଟ୍ ଏ। ଯେତେବେଲେ ଆମେ ସାତପଡ଼ା ଯାଇଥିଲୁ, ହେତେବେଲେ ମୁଇଁ ଦେଖିଥିଲି ଯେ ଚିଙ୍ଗଡ଼ି ମାନକୁ ହେଇଠାନେ ଧରି କରି, ହେଇଠାନେ ଏକା ବନେଇ କରି ଖାଇବାର୍ ଲାଗି ଦଉଥିଲେ। ଆଉ ଯେନ୍ ସାତପଡ଼ା ଯାଇଥିଲୁ, ହେନ ଆମେ ବହୁତଟେ ଡଲଫିନ୍ ବି ଦେଖିଥିଲୁ। ଆଉ ଏଇଟା ମୋର୍ ମା ମୋର୍ ଦୁହି ଜିନିଷ୍ ମୋର୍ ଲାଗି ଆନି ଦଉଥିଲେ। ଆଉ ମସ୍ତ ହି ଦିଶୁଥିଲା ୟାର, ତମକୁ ଟିକେ କ୍ଲୋଜ ଅପ୍ ଦେଖଉଛେଁ ଭାଇ, କେଁ ଦିଶୁଥିଲା। ତମେ ବି ଥରେ ଟ୍ରାଏ କରବାର୍ କଥା ୟାର। ମୋର୍ ମା କହେସନ୍, ଚାଲ୍ ଭାତେ ଖାଇବୁ, ବେଲେ ଭାତେ ଖାଏସି। ଆଉ ପହଲା ତ ମୁଇଁ ନେଇଯାଏସି ଦାଏଲ୍ ଭାତେ ଟିକେ ଦେଇଦେସି, ତାରପରେ ବାଇଟ୍ଟେ ବନାସି। ଆଉ ପହଲା ଭାତ୍ ଦାଏଲ୍ ସାଧା ଖାଏସି, କାଁ କରି ପହଲା ଏନ୍ତା ଏକା ଖାଏସନ୍, ତାରପରେ ଏକା ଫିଶ୍ କି ମଟନ୍ ଖାଏସନ୍, ଫିର୍ କିଛି ନନଭେଜ୍ ଆଇଟମ୍। ତମର୍ ଆଡ଼େ ବି ଏନ୍ତା ଏକ କରି ଏକା ଖାଏସନ୍ କି ତମେ ଡାଇରେକ୍ଟ ନନଭେଜ୍ ଆଉ ଭାତ୍ ଖାଏସନ୍? ତାରପରେ ମୁଇଁ ସାଧା ଚିଙ୍ଗଡ଼ି ଭଜାଟେ ଟେଷ୍ଟ କରସି, ଟେଷ୍ଟ ତ ଅସମ୍ ଥିଲା। ତମକୁ ମାନକୁ ଯେ ଆମର୍ ଭ୍ଲଗ୍ ଭଲ୍ ଲାଗୁଥିବା, ଲାଇକ୍ କର, ସବସ୍କ୍ରାଇବ୍ କର ଆଉ ସେୟାର ବି କର। ଇନଷ୍ଟାଗ୍ରାମରେ ଦେଖୁଛ ବୋଲେ ଫଲୋ କର। By the way, thanks for watching, guys.